ହାଏ ଫ୍ରେଣ୍ଡସ୍, ମୁଇଁ ଲିଲି ଟପୋ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟପୋ ଡ୍ରିମ୍ସକେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେମାନେ ତ ଦେଖୁଛନ୍, ଆମର୍ ଦିୱାଲୀ ଲାଗି ପ୍ରିପାରେସନ୍‌ରେ ବହୁତ୍ ବିଜି ଅଛୁଁ। ତ ଦେଖୁଥିବେ କେନ୍ତା କରୁଛୁଁ ଯେ ଆମେ। ତୁମେ କେନ୍ତା ସେଲିବ୍ରେଟ୍ କରଲ, କମେଣ୍ଟ ସେୟାର କରବ। ଦେଖ ଦେଖ, ଗଛ୍‌କେ ଯେତେ ଚେଷ୍ଟା କରଲେ ଫେର୍ ଉଲ୍ଟି ଉଲ୍ଟି ଯାଉଛେ। ବହୁତ୍ ଚେଷ୍ଟାରେ ତାକେ ଆମେ ଠିଆ କରବାର୍ ଲାଗି ଚାହୁଁଛୁଁ। ଏଖନ୍ ତ ସରଲା ଆମର୍ କଦେଲ୍ ଗଛ୍‌ର କାମ୍। ଏଖନ୍ ଆମର୍ ଗାଁନେ କହେସନ୍ କି ଯେନ୍ତା ହେଲେ ଫେର୍ ଜଡ଼ାର ଡାଲ୍ ଦେବାର୍ କଥା, ମାନେ ପତର୍ ଦେବାର୍ କଥା, ହେଥିର୍ ଲାଗି ଜଡ଼ା ପତର୍ ଦେଉଛୁଁ। ଏଖନ୍ ଦେଖ, ଆମର୍ କଦେଲ୍ ଗଛ୍ ରେଡି, ଏଛେନ୍ ଆମେ ଆମ୍ ପତର୍ ଦେଉଛୁଁ। ତାର୍ ପରେ ଏଟା ମୋର୍ କାକା ଆଉ ମୋର୍ ଦାଦା ଜୋରସୋର୍ ପୁରା କାମରେ ବିଜି ଅଛନ୍, ଦେଖବାର୍ ବି ନିହିଁ। ତାର୍ ପରେ ଏଟା ଫାଇନାଲି ଅଧା ଅଧି ପୁରା ରେଡି ହେଇ ସାରଲାନ। ଏଛେନକା ଆମର୍ ଦୀପ ବି ରେଡି ହେଇଯାଇଛେ, ଖାଲି ପୂଜା ହେଇ ସାରଲେ ଆମେ ଦୀପ ଜଲାବାର୍ ରେଡି କରିଦେମୁ। ଏଇ ଆମର୍ ଲିଚୁ ଲାଇଟ୍ ବି ଜଲି ବସଲାନ। ଏଟା ମୋର୍ ଦାଦା, ମୋର୍ ବହେନ୍ ମାନେ ସଭେ ରଙ୍ଗୋଲିରେ ବିଜି ଅଛନ୍। କେତେ ଟାଇମ୍ ପରେ ଫେର୍ ଆମର୍ ନୂଆ ବ୍ଲଗ୍ ସାଙ୍ଗେ ଆଏମା, ରାତି କେନ୍ତା ସେଲିବ୍ରେଟ୍ କରୁଛେ ସେଟା ଦେଖବାର୍ ଲାଗି। ବାଏ ବାଏ।